ତ ହ୍ୟାଲୋ, ନମସ୍କାର ଦୋସ୍ତ, ସବକୁ ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆର୍ ମୁଇଁ ବି ଭଲ୍ ଅଛେଁ। ଆଜିର ମୁଇଁ ଗୁଟେ ନୂଆ ବ୍ଲଗ୍କେ ଆଜି ମୁଇଁ ଇନୁ ଷ୍ଟାର୍ଟ କରୁଛେଁ। ତ ଏଖେନ୍ ହେଇଗଲାନ ଟାଇମ୍ 11:30 ପାଖାପାଖି, ଆରୁ ବହନି ବୁହନା ବି ନୁହେଁ କରେ ତାହେଲେ ମୁଇଁ, ଲେକିନ୍ ବୋରିଂ ଲାଗିଗଲାନ ସକାଲୁ ବସି ବସି। ଆର୍ ମୁଇଁ କହବାର୍ ଚାହୁଁଛେଁ କି ତାର୍ ମାନେ ଏନ୍ତା ବହୁତ ଦିନ ହେଲାନ ଏନ୍ତା ବସି ବସି ଦିନ ଯାଉଛେ, ବୋରିଂ ଲାଗଲାନ ପୁରା, ଦିମାଗ ଖରାପ। ସକାଲୁ ଗୁଟେ ଭାବିକିରି ଆଇଥିସି ଆର୍ ଗୁଟେ କାମ୍ ହେଇଯାଏସି। ତ ଭାବିକିରି ଆଇସି କମାନି ଧମାନି ଆଜ୍ କଲେ ଠିକ୍ ହେବା ବୋଲିକିରି, ଲେକିନ୍ ସବୁଦିନ ତ ସମାନ ନାଇଁ ଥାଏ। ବାକି ଯେନ୍ ଦିନ ହେସି ହେସି, ଆର୍ ଯେନ୍ ଦିନ ନାଇଁ ହେବାର୍ ନାଇଁ ହେବାର୍। ତ ଆପଣଙ୍କର ଯଦି ଗାଡ଼ି ଗୁଡ଼ା ଖରାପ ଅଛେ, ତ ମୋର୍ ପାଖକେ ଆନବେ, ଗାଡ଼ି ଗୁଡ଼ା ସଜାମା। ମୁଇଁ ଅଲ୍ ଟୋଟାଲ୍ କାମ୍ କରସି, ଇଞ୍ଜିନ୍ ନୁ ନେଇକିରି ୱାରିଂ ଫାରିଂ ସବୁ। ତ ଆପଣଙ୍କର ଯଦି ଗାଡ଼ି ଫାଡ଼ି ଖରାପ ଅଛେ, ତ ମତେ କହେବେ କମେଣ୍ଟରେ ଆର୍ ବତାବେ। ଆରୁ ଜଲ୍ଦି ଆନ ୟାର୍, ଗାଡ଼ି ସାଜମା, ବୋରିଂ ଲାଗିଗଲାନ। ତ ଆଜି ଏତ୍କି କହେବାର୍ ଲାଗି ଚାହୁଁଛେଁ ମୁଇଁ। ଆର୍ ମୋର୍ ଭିଡ଼ିଓକେ ଟିକେ ବି ଭଲ୍ ଲାଗୁଛେ ବୋଲେ ମତେ ସପୋର୍ଟ ଟିକେ କରବ, ଆର୍ ଲାଇକ୍ ଟିକେ, ସେୟାର କରବ। ଆରୁ ଆଜି ଲାଗି ଏତ୍କି, ଜୟ ଶ୍ରୀ ରାମ।